Hello everyone, good morning to all. ଜୁହାର, ଜୟ ମା ସମଲେଇ। ତ ଚାଲ, ଏଇଟା ଥିଲା ସକାଲର ଟାଇମ୍। ନାସ୍ତା ଟିକେ କର୍ମା, ତାରପରେ ଯିମା ବାରିଆଡ଼େ, କାଏଁ ବେଲେ ଆଜ୍ ଆମର୍ ପିଆଜ ଜଗା ହଉଛେ। ତ ବାପା ଜଗଉଛନ୍। ତ ଚାଲ ଦେଖମା ନାସ୍ତାରେ କାଣା ବନା ହଉଛେ ଯେ। ଏଇଟା ଥିଲା ପିଠଉ ବାଟି ଦେଇଥିଲି ଚାଉଲରେ। ଏଥି ଯେନ୍ ପିଆଜ ଜଗା ହଉଛେ, ସେଥି ଟିପି ଟିପିଟା ଏଇଟା କାଟିକିନା ପିଠାରେ ଦିଆ ହଉଛେ, ତ ଭଲ୍ ଲାଗ୍ସି। ଥରେ ଖାଇକି ଦେଖବେ। ତ ଏଇଟା ପୁଡ଼େ ପୁଡ଼ା ମୁଇଁ ଖାଇ ପକାବି, ଆଉ ବାପା ଲାଗି ଏଇଟା ରଖିଦେଇଥିବି। ବାପା ଏନ୍ତା ମୋଟାଟା ଖାଇସନ୍, ତ ତାକର୍ ଲାଗି ଏଇଟା ରଖିଦେଲି, ଆଉ ଫିର୍ ପଲେଇ ଆଇଲି ବାରିକି। ସରିଗଲା, ନେଇଥିଲୁଟା। ହଁ, ଆଉ ଫେର୍ ପାନି ଦେଲେ କାଏଁ, ଆଉ ଦୁଇ ଡୁହୁରି ଯୋଗାଲୁ। ଏଥିରେ ଆଉ ତିନିଟା ଡୁହୁରି ଅଛେ। ହଁ, ଏଇ ଲମା ଥିର୍, ଗୁଟେ ଥିର୍ ଟା ତିନିଟା ଅଛେ। ପାନ କେ, ପାନ କେ ଜୁଗିଥିବା ଇନ ବୋଲଛେ। ପାନ। ଇନେ, ଇନେ ଦିଅ। ଏଥି ଦିଅ। ମା ଏଇଟା ପହ୍ଲାକୁ କାଟି ଦଉଛନ୍, ତାକୁ କାଟି ଦିଅ ପହ୍ଲାକୁ। ବାପା ଜଗଉଛନ୍, ମୁଇଁ ବି ଜଗେଇ ଲାଗବି କହେଲି। ଆଉ ଏଇଟା ମାକେ କାଟି ଦିଅ କହେଲି, ଏଇଟା କାଟୁଛନ୍। ଏଇଟା ଏଖେନ୍ କାଟି ସାରିଲେ ନେଇକିନା ଯିବି, ଅଧା କାଟବେ ଆଉ। ମିଶେଇ ଦିଅ। ଇ ଶାଗଟା ରାନ୍ଧି ଖାଇଲେ ଯେ ଭଲ୍ ନି ଲାଗେ। ହେଲେ ବଢ଼ିଆ ହେଇଛେ ପତର୍ ଗୁରା। ଏ ଦେଖୁନ୍, କେନ୍ତା ବଢ଼ିଆ କାଟି ଦେଇଛନ୍ ଯେ। ଏଛେନ୍ ଏଇଟା ନେଇକିରି ଯିବି। ଭଲ୍ ନି ଲାଗେ। ହେଁ? ଆମେ ରାନ୍ଧମା ଆଜ୍ ଆମର୍ ତ ଶାଗ ପଖାଳ ରାନ୍ଧି ହେଇଛେ। ତ ଏଛେନ୍ ଏଇଟା ବାହାରି ଗଲି ନେଇକିନା ଜଗାବାର୍ ଲାଗି। ତ ଚାଲୁନ୍ ଦେଖମା କେନ୍ତା କରି ଜଗଉଛୁଁ ଯେ। କେତେ ଜଗାଲୁନ, କେତେ ଜଗାମୁଟା। ଦେଖ ତ ଦିଟା କେ କେନେ ଥିଲେ ଯେ ଆଗାଡ଼ି ଆସୁଛନ୍ ଯେ ମୋର୍। ଚାଲ, ଏଇଟା ଦେଖୁନ୍ କେନ୍ତା, ଏଇଟା ବି ପିଆଜ ଜଗା ହେଇଛେ, ସେ ଗନ୍ଧଲି ଉଇଲ୍ କହେସନ୍ ଏଇଟା। ଏଇଟା ଜଗା ହେଇଛେ, ଇଆଡ଼େ ଆଲୁ, କୋବି ସବୁ ଜଗା ହେଇଛେ। ଇଆ ଦେଖୁନ୍ ବାପା ଜଗଉଛନ୍ କେନ୍ତା ପିଆଜ। ଫେର୍ ମୁଇଁ ବି ଟିକେ ଜଗେଇ ଲାଗବି। ଜଗେଇ ଲାଗବି ତ କହୁଛେଁ, ଜାନବି କି ନି ଯେ କିଏ ଜାନିଛେ। ଲେକିନ୍ ଟ୍ରାଏ କର୍ମା। ତ ଚପଲ ବାର୍‌କେ ନି ନିଅଥା ମୋର୍, ତ ଏଇଟା ଖୋଲିଦେଲି। ଏଛେନ୍ ଏଇଟା ଜଗେଇ ଦେମା ପିଆଜ ଗୁଟୁ ଗୁଟୁ। ଆଜିର୍ ଲାଗି ଏତ୍କି ହିଁ। ଫିର୍ ମିଲମା ଆଉ ଗୁଟେ ନୂଆ ବ୍ଲଗ୍‌ରେ। ଟାଟା, ବାଏ।